ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ଆମେ ବି ସମସ୍ତେ ବହୁତ ଭଲରେ ଅଛୁଁ। ଆଉ ଆଜିକା ହଉଛେ, କାଁ ବାର ଗା ଆଜିକା? ଶନିବାର। ଶନିବାର, ମାର୍ଚ୍ଚ 29 ତାରିଖ। ହଁ, ମାର୍ଚ୍ଚ 29 ତାରିଖ ଆଜିକା ଶନିବାର। ଆର୍ ମୁଇଁ ଏଟା ଗଧା ପଧା କରି ସାରିଲିନ। ଆଉ ପୂଜା ତ ନା କରବାର୍, ଆମେ ଛିତକା ହେଇଛୁଁ, ସଫା ନୁହେଁ ହୁଁ, ସୋମବାର ଦିନେ ସଫା ହେମୁ, ବୋଲେ ପୂଜା ପୂଜି ନା କରବାର୍। ତ ଗାଧି ପାଧି ସାରିଲି, ଚାହା ଜଲଖିଆ କଲି, ଆଉ ସିଆଡ଼େ ଚାଉଲ୍ ଲଗେଇ ଦେଇଛେଁ, ଭାତ୍ ବି ହେଇ ବସଲାନ। ତାରପରେ ଦାଏଲ୍ ରାନ୍ଧବି, ଆଉ ତାରପରେ କାଣା କାଣା ରାନ୍ଧବି ଆପଣମାନଙ୍କର ସାଙ୍ଗେ ସବୁ ସେୟାର କରବି। ଆପଣମାନେ ଦେଖୁନ୍ ଆଉ ଭଲ୍ ଲାଗଲେ ଲାଇକ୍ କରୁନ୍, ଆଉ ଯେନ୍ମାନେ ନୂଆ ଅଛନ୍ ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦଉନ୍। ଆଜିକା ରାନ୍ଧମା ଭାଜି ଶାଗ୍, ଲାଲ୍ ଭାଜି। ଦେଖମା, ଆଉ ଫେର୍ ଆଉ କାଣା କାଣା କର୍ମା, ଦେଖୁନ୍, ଚାଲୁନ୍। ଦେଖୁନ୍, ମୋର୍ ଭିଡ଼ିଓ ଏଣ୍ଡ ତକ୍ ଦେଖୁନ୍, ସ୍କିପ୍ ନା କରୁନ୍, ମୋର୍ ସାଙ୍ଗେ ଏନ୍ତେ ଜୁଡ଼ି ରହିଥୁନ୍, ଆଉ ମତେ ବହୁତ ସାରା ଭଲ୍ ପାଇବାର୍ ଦଉନ୍, ଆଉ ମତେ ପ୍ଲିଜ୍ ସପୋର୍ଟ କରୁନ୍। ତାରପରେ ଦେଖୁନ୍, ଏଇଟା ମୁଇଁ ଚାଉଲ୍ ଲଗେଇ ଦେଇଥିଲି, ତ ଏଇଟା ଭାତ୍ ହେଇ ବସଲାନ। ଭାତ୍ ହେଇଯିବା ବେଲେ ଭାତ୍କେ ଗାଲି ଦେବି, ଆଉ ଇଆଡ଼େ ମୁଇଁ ଗ୍ୟାସ୍ରେ ଦାଏଲ୍ ବସେଇ ଦେବି। ପ୍ରେସର୍ କୁକର୍ ଏଇଟା ବସେଇ ଦେଲିନ, ପାଏନ୍ ଦେଇ ଦେଇଛେଁ, ହଲ୍ଦି ଦେଇଦେବି, ଆଉ ଏଇଟା ଦାଏଲ୍ ବି ଧୁଇ ଧୁଆକି ରଖିଛେଁ, ମାଖନ୍ ଟିକେ କାଟିକିରି ଦେଇଛେଁ, ଆଉ ଏଇଟା ଚାହା ଟିକେ ଗରମ୍ କରିଥିଲି ପିଇବି ବୋଲି। ଆଉ ଚାହା ପିଇବାର ଅଭ୍ୟାସ୍ ଅଛି ନା, ସକାଲୁ ଚାହା ଟିକେ ନାଇଁ ପିଇଲେ ଭଲ୍ ନାଇଁ ଲାଗେ। ତ ତାପରେ ଏଇଟା ଚାହା ପିଇକିରି ଶାଗ୍ ବାଛିବି। ଦେଖୁନ୍, ଏଇଟା ଲାଲ୍ ଭାଜି ଶାଗ୍ ମୁଇଁ ଘିନିଥିଲି। ତାପରେ ଏଇଟା ଚାହା ପିଉଛେଁ, ଚାହା ପିଇ ସାରିଲେ ତାପରେ ଶାଗ୍ ବାଛିବି। ଆଉ ଏଇଟା କାଣା ବୋଲୁଥିଲି ଗା, ଚାହା କିନି ଥଣ୍ଡାଟା ଭଲ୍ ନାଇଁ ଲାଗେ, ଚାହାଟା ଗରମଟା ପିଇବାର୍ କଥା ନାଇଁ କେଁ। ମୁଇଁ ଯେତେବେଲେ ବି ଚାହା ପିଇଲେ କିନି ଗରମ୍ କରସି ଆଉ ପିଇସି, ମତେ ଚାହାଟା ଭଲ୍ ନାଇଁ ଲାଗେ, ପାଏନ୍ ପିଇଲା ମେନ୍ତା ଲାଗ୍ସି। ତାପରେ ଏଇଟା ଶାଗ୍ ବାଛି ଦଉଛେଁ ଦେଖୁନ୍। ଆଉ ଭାଜି ଶାଗ୍ଟା ଘିନିଥିଲି, ଲାଲ୍ ଭାଜି ଶାଗ୍। ଲାଲ୍ ଭାଜି ଶାଗ୍ ବରି ବାଇଗନ୍ ଦେଇକି ରାନ୍ଧିଲେ ବହୁତ ବଢ଼ିଆ ଲାଗ୍ସି, ଆଉ ଭଲ୍ ଲାଗୁଥିଲା ବି। ଆର୍ ଇ ଭିଡ଼ିଓଟା ନା ହେଇଗଲାନ କେତେ, 4 ଦିନ୍ ହେଇଗଲାନ, ଶନିବାର ଦିନର୍ ଭିଡ଼ିଓ ଏଇଟା। ଆଉ ମୁଇଁ ଭିଡ଼ିଓଟା ଅପଲୋଡ଼ କରିଦେଇଛି, କାଣା କି ଏଡ଼ିଟ୍ କରିଦେଇଥିଲି, ଅପଲୋଡ଼ ନାଇଁ କରିପାରୁଥାଇ, ଭଏସ୍ ଓଭର୍ ନାଇଁ ଦେଇଥାଇ ନ, ତ ଅପଲୋଡ଼ ନାଇଁ କରି। ତ ଏଇଟା ଆଉ ଆଜିକା ଭାବଲି ଏଇଟା ଦେଇଦେସି ବୋଲି। ଆଉ ଭିଡ଼ିଓଟା ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ଟେ କରବେ। ଆଉ ଛୋଟେ ଭିଡ଼ିଓ, ଆଶା କରୁଛେ ଆପଣମାନଙ୍କୁ ଭଲ୍ ଲାଗ୍ବା। ଆଉ ଭଲ୍ ଲାଗଲେ ଲାଇକ୍ଟେ ସେୟାର କରବେ। ତାପରେ ଦେଖୁନ୍, ଏଇଟା ଦାଏଲ୍ ହେଇଗଲାନ, ଦାଏଲ୍କେ ଇଟା ପରଝି ଦେଲି। ଆଉ ଇଥର ଦାଏଲ୍ ନା ବହୁତ ବଢ଼ିଆ ହେଇଛେ, ମୁଗ୍ ଦାଏଲ୍। ଭାଜଲାଟା, ଗୋଟା ମୁଗ୍ ଭାଜଲାଟା ନାଇଁ କେଁ, ପୁରା ସେ କଞ୍ଚା ମୁଗ୍ ଦାଏଲ୍ ବାଗିର୍ ହେଇଛେ, ପୁରା ଛାଲି ସବୁ ଛାଡ଼ି ଯାଇଛେ, ବଢ଼ିଆ ହେଇଛେ। ତାପରେ ଏଇଟା ଦାଏଲ୍କେ ଅଲଗେଇ କରି ଫିର୍ ଏଇଟା ଶାଗ୍ ରାନ୍ଧବି। ତେଲ୍ ଦେଇଦେଲି ଆଉ ତାପରେ ସୁର୍ଷୋ ଟିକେ ଫୁଟେଇ ଦେଲି। ଦେଖୁନ୍, ତାପରେ ବରି ଦେବି, ମିର୍ଚା ଗୁଟେ ଦେଇଦେଲି, ଶୁଖା ମିର୍ଚା। ଆଉ ତାପରେ ବରି, ଦେଖୁନ୍, ଏଇଟା ବରିକେ ମାନେ ସେନ୍ତା କରିଦେଇଛେଁ, କୁରକୁଟି କରି ଭାଙ୍ଗି ନେଇଛେଁ। ଆଉ ତାପରେ ଏଇଟା ଦେଇଦେଲି, ଆଉ ବରି ଲାଲ୍ ଟିକେ ହେଇଗଲେ ତାରପରେ ଦେବି ବାଇଗନ୍। ଦେଖୁନ୍, ଏଇଟା ବାଇଗନ୍ ଦେଇଦେଲି। ବାଇଗନ୍ ସବୁଟା କାଟି କୁଟା କରି ମୁଇଁ ରେଡ଼ି କରିଥିଲି କହୁନ୍ ତ, ବେଲେ ହେଥିର୍ଲାଗି ଗୁଟେ ପରେ ଗୁଟେ ଏଇଟା ଦେଇଦେଲି ଯାଉଛେଁ। ଆଉ ଏଇଟା ଟିକେ ଜଷ୍ଟ ଢାପି ଦେବି, ବାଇଗନ୍ଟା ସିଝିଗଲେ ତାପରେ ଶାଗ୍ ଦେବି। ଶାଗ୍ ବି କାଟି ଦେଇଛେଁ ନ। ଆଉ ସବୁ କାଟି କୁଟା କରି କଲେ ନା ଠିକ୍ ହେସି ଗୁଟେ ପରେ ଗୁଟେ, ଆଉ ନାହେଲେ ଫିର୍ ଇଆଡ଼େ ଚୁଇଲ୍ ମେଲା ହେବା ନା, ବେଲେ ହେଥିର୍ ଲାଗି ସବୁ ଆଗ କାଟି ଦେସି ମୁଇଁ ଯାଣା ଯାଣା ରାନ୍ଧବାର୍ କଥା, ଆଉ ତାପରେ ଫିର୍ ରାନ୍ଧି ବସ୍ସି। ତାପରେ ଦେଖୁନ୍, ଏଇଟା ବାଇଗନ୍ ସିଝି ଯାଇଥିଲା, ତ ଏଇଟା ଶାଗ୍ ବି ଦେଇଦେଲି। ଆଉ ତାପରେ ଏଥି ନୁନ୍ ଟିକେ ଦେଇକରି ଫେର୍ ଢାପିଦେବି। ଆଉ ଶାଗ୍ କେତେ ଦିଶୁଛେ ଦେଖୁନ୍, ଆଉ ସିଝିଗଲେ ପୁରା ଏକଦମ୍ ଟିକେ ବାଗିର୍ ହେଇଯିବା। ବାକି ଟିକେ ଜିନିଷ୍ ନା ଭଲ୍ ଲାଗ୍ସି, ଯେନ୍ସି ଜିନିଷ୍ ବି ରାନ୍ଧବେ ଟିକେ ହେଲେ କିନି ଭଲ୍, ମାନେ ଟେଷ୍ଟି ଲାଗ୍ସି, ଜହଟା ଭଲ୍ ନାଇଁ ଲାଗେ। ଦେଖୁନ୍, ଏଇଟା ଭଲ୍ସେ ସବୁଆଡ଼େ ଟିକେ ଏଇଟା ଘାଣ୍ଟି ଦଉଛେଁ, ଆଉ ତାପରେ ନୁନ୍ ଟିକେ ଦେଇକରି ଢାପିଦେବି। ଆଉ ଇଟା ଖରା ମାସ୍ ଆସିଗଲାନ, ବହୁତ୍ ଖରା ହଉଛେ, ଗରମ୍ ବହୁତ୍ ଲାଗଲାନ। ଆଉ ଗରମ୍ ଲାଗଲେ ହେଲେ କାଁ କର୍ମା, ଖରା ମାସ୍ ତ ନାଇଁ ଲାଗ୍ବା କେଁ? ତାପରେ ଇଟା ଦେଖୁନ୍, ନୁନ୍ ଦେଇକରି ଢାପିଦେବି। ଢାପିଦେଲେ ଦେଖୁନ୍, ତାପରେ ଇଟା ମୋର୍ ନିନି ଦେଖୁନ୍ ଗାଡ଼ି ଚଲଉଛେ, ଆଉ ତାର୍ ବାପାର ସାଙ୍ଗ୍ ଗୁଟେ, ସେ ଦାଦା ଆସିଥିଲେ, ତାଙ୍କର ମାନେ ହେଟା କାଣା କି ବୋଲସନ୍, ଏକ୍ସେଲ୍ ନେଇକରି, ତ ଏଟା ଦିଅ ଟିକେ ଚଲାବି କହେଲା ଆଉ ଚଲଉଛେ, ପୁରା ଚଲେଇ ଜାନଲାନ, ଚଲଉଛେ, ସ୍କୁଟି ବି ଚଲାସି, ବଡ଼ ଗାଡ଼ି ବି ଚଲାସି, ବାକି ଆମେ ଡରି ନାଇଁ ଦେବାର୍, ଛୋଟ୍ ଅଛେ। ତାପରେ ଏଇଟା ଦେଖୁନ୍, ଦହି ବୁନ୍ଦି କରିଥିଲି ମୁଇଁ, ଆଉ ଦହି ଏଟା ଘିନି ଆନିଥିଲି ପାକେଟ୍ଟେ, ପାକେଟ୍ ସେ ମାନେ ଛୋଟ୍ ପାକେଟ୍ଟେ, କେତେ 25 ଟଙ୍କା ପାକେଟ୍ଟେ। ଆଉ ଏଟା ଢାଲି ଦେଇଥିଲି ଟିଫିନ୍ଟାକେ, ଆଉ ତାପରେ ଏଇଟା ମୁଇଁ ଦହିକେ ପାଏନ୍ କରି ଛେନା କରିଦେଲି, ଗୁଲି ଦେଲି ଆଉ ବୁନ୍ଦି ଦେଇଦେଲି, ତାପରେ ନୁନ୍ ଟିକେ ବି ଦେଇଦେଲି। ଦେଖୁନ୍ ଏଇଟା, ଆଉ ତାପରେ ଏଥି ପିଆଜ୍, କଞ୍ଚା ମିର୍ଚା ଦେଇଦେବି, ଆଉ ତାପରେ ଫିର୍ ପରଝି ଦେବି। ଆଉ ଖରା ମାସେ ଦହି ବୁନ୍ଦି ନା ବହୁତ୍ ଭଲ୍ ଲାଗ୍ସି। ଆମେ ଖରା ମାସେ ପ୍ରାୟ ଦହି ବୁନ୍ଦି କରସୁଁ। ଆଉ ସୁଜ୍ ଦହି କିନି ଆମର୍ କେହି ନାଇଁ ଖାନ୍ ଦହି। ସେ ଯେନ୍ତା ଦହି ବୁନ୍ଦି କି ଦହି ବାଇଗନ୍ କରଲେ ଖାଏବେ। ତ ହେଥିର୍ଲାଗି ଆମେ ପ୍ରାୟ ଦିନ୍ ଏନ୍ତା କରସୁଁ। ଆମର୍ ପାଖେ ଦୁକାନ୍ଟେ ଅଛେ, ସେନୁ ମିଲ୍ସି ଏନ୍ତା ଶୁଖା ବୁନ୍ଦି, ତ ଆନି ଆସୁଁ ହେନୁ। ଆଉ ଏଇଟା ଦହି ପାକେଟ୍ଟେ ଆନ୍ଲେ ତ 2 ଦିନ୍ 3 ଦିନ୍ ଯାଏସି। ତ ଆମେ ହେନ୍ତା କରି କରି ଖାଏସୁଁ। ଆଉ ସୁଜ୍ ଦହି କିଏ କିଏ ବି ମନ୍ ନାଇଁ କରନ୍, ତ ହେଥିର୍ଲାଗି ଏନ୍ତା ଦହି ବୁନ୍ଦି କରିଦେସୁଁ। ତାପରେ ଦେଖୁନ୍, ଏଇଟା କଞ୍ଚା ମିର୍ଚା ଆଉ ପିଆଜ୍କେ କାଟି ଦେଇଛେଁ କୁଟି କୁଟି କରି, ଆଉ ହେଥି ଦେଇଦେବି। ତାପରେ ପରଝି ଦେବି ସେଟାକେ। ମେସିଙ୍ଗା ପତର୍, ସୁର୍ସୁ ଦେଇକରି ଟିକେ ଛୁଙ୍କ ଲଗେଇଦେବି। ଛୁଙ୍କ ବୋଲସନ୍ କାଁଜେ ନାଇଁ କେଁ ପରଝିବାର୍ଟାକେ। ତାର୍ପରେ ଦେଖୁନ୍, ଏଇଟା ହେଇଗଲା। ତାପରେ ଟିକେ ପରଝି ଦେଲେ ପୁରା ରେଡି। ତାପରେ ଫିର୍ ଖାଏମା। ଆଉ ଆପଣମାନେ କିଏ କିଏ ଦହି ବୁନ୍ଦି ଖାଏସନ୍ କେଁ, କମେଣ୍ଟରେ କରବେ, କରସନ୍ କି ନି ଯେ କହେବେ, କେନ୍ତା କରି କରସନ୍ ଯେ ବତାବେ, ମୁଇଁ ତ ଏନ୍ତା କରସି। ଆଉ ତାପରେ ଦେଖୁନ୍, ଏଇଟା ପରଝି ଦେବି ଟିକେ। ଆଉ ଗ୍ୟାସ୍ରେ ସେ ମାନେ ସେ ବଡ଼ ଡୁଆ ନାଇଁ ଥିସି କେଁ ପରଝିବାର୍ଟା, ହେଥୁ ପରଝି ଦେବି। ଆଉ କରେଇ ଦିଟା ତୁନ୍ ଥିଲା ବେଲେ କେତେ ଫିର୍ କରେଇ ଗୁଟେ ମେଲା କରବି କହେଲି, ଆଉ ସେ ଡୁଆ ହେଟା ଥିଲା ବେଲେ ଏଟା ଗୁଟେ ଯାତ୍ରାନୁ ଘିନିଥିଲି ଡୁଆଟେ, ସୁର୍ସୋ ତେଲ୍ ତୁଲା ଫୁଟାବାର୍ ଲାଗି। ତ ମୁଇଁ ଏଇଟା ପରଝି ଦଉଛେଁ। ଦେଖୁନ୍, ତେଲ୍ ଦେଇଦେଲି, ତାପରେ ସୁର୍ସୋ ଦେଇଦେଲି, ତାର୍ପରେ ଲେସୁଙ୍ଗା ପତର୍ ଦେଇଦେବି। ପୁରା ନିଆଁ ଜଲି ଯାଏସି, ଗରମ୍ ହେଇଯାଇଥିଲା। ତାର୍ପରେ ଦେଖୁନ୍, ଏଇଟା ପକେଇଦେବି ଦହି ବୁନ୍ଦିରେ। ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ଯେତେ କଲେ ବି ଆମର୍ ଘରେ ମାନେ ସରିଯାଏସି, ନାଇଁ ରହେ। ସଭେ ଖାଏମୁ ଖାଏମୁ ବୋଲୁଥିସନ୍, ବହୁତ ବହୁତ ପସନ୍ଦ କରସନ୍ ଏନ୍ତାଟା ଖାଏବାର୍ ଲାଗି, ତ ଖାଇଦେସନ୍। ବେଲେ ହେଥିର୍ ଲାଗି କିଛି ତୁନ୍ ଶାଗ୍ ନାଇଁ ହେଲେ ବି ଦାଏଲ୍ ଦହି ବୁନ୍ଦି ଟିକେ ଆଉ କାଣା ଟିକେ ଭଜା ଭୁଜି କରିଦେଲେ ବି ଆମେ ଖାଇ ପକାସୁଁ ଖରା ମାସେ। ଏଇଟା ଖରା ମାସର୍ ତୁନ୍ ହେଇଗଲାନ ଦହି ବୁନ୍ଦି। ଏତକର୍ ପ୍ରାୟ ଦିନ ଦହି ବୁନ୍ଦି ହେବା। ଦେଖୁନ୍, ଏଇଟା ହେଇଗଲା ରେଡି। ତାର୍ପରେ ଖାନା ପିନା ଆରମ୍ଭ ହେବା। ଆଉ ତାର୍ ବାପା ବି ପଲେଇ ଆସିଥିଲେ ନ, ତ ଆମେ ଖାଏମୁ। ଦେଖୁନ୍ ଏଇଟା, ତାପରେ ବଢ଼ା ବଢ଼ି କଲି ନ, ଭାତ୍ ଏଇଟା ବାଢ଼ି ଦେଇଛେଁ। ଦେଖୁନ୍, ଦହି ବୁନ୍ଦି, ଶାଗ୍ ଆଉ ଆଲୁ ଚିଟକା କରିଥିଲି ଆଉ ଦାଏଲ୍। ତ ଫ୍ରେଣ୍ଡସ୍, ଭିଡ଼ିଓଟା ଏତେ ଥିଲା, ରଖୁଛେଁ।